ଚାଲୁନ୍, ଆଜିକା ବନାମା ଉପାସ ବେଲେ ଖାଇବାର୍ ଲାଗି ସାବୁଦାନାର ଉପମା, ଯେନ୍ଟା କି ବହୁତ ହି ଖିଲା ଖିଲା ବନବା ପୁରା ଆଉ ବହୁତ ହି ଟେଷ୍ଟି ଲାଗ୍ସି। ବିନା ପିଆଜ ଲେସୁନରେ ବନାମା। ତ ଦେଖୁନ୍, ସାବୁଦାନାକେ ମୁଇଁ ଟିକେ 10-15 ମିନିଟ୍ ଆଗରୁ ଦୁଇ ତିନିଟା ପାଣିରେ ଧୁଇ ଦେଇଥିଲି। ଏଇଟା ମୁଇଁ ସାନ୍ ସାବୁଦାନା ନେଇଛେ, ଆପଣମାନେ ଚାହିଁବେ ବେଲେ ବଡ଼ ସାବୁଦାନା ବି ନେଇପାରବେ। ଆଉ ସେଟାକେ 2ରୁ 3 ଘଣ୍ଟା ଟିକେ ପାଣିରେ ବତୁରେଇ ଦେବେ, ବାକି ସାନ୍ଟାକେ ଟିକେ ବତୁରା ନା ଲାଗେ। ତ ସେଟାକେ ମୁଇଁ ଜଷ୍ଟ ଟିକେ ଧୁଇ ଦେଇଥିଲି ଆଉ ତାହାକେ ସାଇଡ଼ରେ ରଖିଦେଇଥିଲି। ତାପରେ ଦେଖୁନ୍, ସାଇଡ଼ରେ କେତେଟା ପରିବା ନେଇଯାଇଛେ, ଯେନ୍ତାକି ଆଲୁ ଟିକେ କାଟିକି ନେଇଯାଇଛେ, କଞ୍ଚା ମିର୍ଚା, ମେସିଙ୍ଗା ପତର ଆଉ ସାଇଡ଼ରେ ନେଇଯାଇଛେ ଟିକେ ଗୁଟମରିଚର ପାଉଡର। ତାପରେ ଦେଖୁନ୍, କଢ଼େଇରେ ନେଇଗଲି ମୁଇଁ, ପହେଲା ମୁଙ୍ଗଫଲିକେ ଟିକେ ଭାଜି ଦଉଛେ। ତାପରେ ଯେତେବେଳେ ମୁଙ୍ଗଫଲି ଟିକେ ଭଲସେ ଭାଜି ହେଇଯିମା, ତାହାକେ ଥଣ୍ଡା କରି ଛାଡ଼ିଦେମି ଟିକେ ଆଉ ତାର ସବୁ ଛିଲକା ମାନଙ୍କୁ ଅଲଗେଇ ଦେମି। ତାପରେ ଦେଖୁନ୍, ସେମ୍ କଢ଼େଇରେ ଫିର୍ ନେଇଗଲି ମୁଇଁ ତେଲ୍। ସଫା କରି ଏଟା ବନଉଛେ ବେଲେ ମୁଇଁ ଭଲସେ ପୁଛାପୁଛି ବି ଗ୍ୟାସ୍କେ କରିଦେଇଛେ। ଆଉ ତାପରେ ସେଥିରେ କଢ଼େଇରେ ଦେଇଦେଲି ମୁଇଁ ସୁରସୋ। ସେଟା ଯେତେବେଳେ ଫୁଟିଗଲା, ତାର ଉପରେ ଦେଇଦେଲି ମେସିଙ୍ଗା ପତର ଆଉ ଏଇଟା ଦେଇଦେଇଛେ କଞ୍ଚା ମିର୍ଚା। ସେଟା ଯେତେବେଳେ ଭଲସେ ଭାଜିଗଲା, ତାର ଉପରେ ଦେଖୁନ୍, ମୁଇଁ ଦେଇଦଉଛେ ଏଇଟା ଆଲୁ, କଞ୍ଚା ଆଲୁ କାଟିକି ରଖିଥିଲି ସାନ ସାନ କରି, ସେଟା ଦେଇଦଉଛେ। ଆପଣମାନେ ଚାହିଁବେ ବେଲେ ସିଝାଲା ଆଲୁ ବି ଦେଇପାରବେ, ବାକି ମୁଇଁ କଞ୍ଚା ଆଲୁ ନେଇଛେ। ସେଟାକେ 2ରୁ 3 ମିନିଟ୍ ତକ୍ ଟିକେ ଭାଜିଦେଲି। ଆଉ ତାର ଉପରେ ଦେଖୁନ୍, ଦେଇଦଉଛେ ଇହାଦେ ମୁଇଁ ନୁନ୍ ଏଇଟା, ଏଇଟା ଯେନ୍ ଉପାସ ବେଲେ ଖାଏସନ୍ ହେଇ ନୁନ୍। ଆଉ ତାପରେ ଫିର୍ 2ରୁ 3 ମିନିଟ୍ ତକ୍ ଟିକେ ଭାଜି ନେମି। ଭାଜି ସାରିଲା ପରେ ଲାଷ୍ଟରେ ଆମେ ତାପରେ ଏଡ୍ କର୍ମା ଗୁଟମରିଚର ପାଉଡର। ଗୁଟମରିଚର ପାଉଡର ଆଉ ଆଲୁଟା ନା ସାବୁଦାନା ଉପମାରେ ଦେବାଟା ବହୁତ ହି ଜରୁରୀ ଏ। ଇଟା ହିଁ ଦେଲେ ପୁରା ଉପମାଟା ବହୁତ ହି ଟେଷ୍ଟି ଲାଗ୍ସି ଆଉ ଉପାସ ବେଲେ ଖାଇବାର୍ ଲାଗି କିଛି ବି ପ୍ରୋବ୍ଲେମ୍ ନା ହୁଏନ୍ତା। ହଲ୍ଦି କି ଆମର ଜିରା ପାଉଡର, ଧନିଆ ପାଉଡର କିଛି ବି ଇନୁ ପକାବାର୍ ନାଇଁନ। ସାଦା ସିମ୍ପଲ୍ ହି ବନସି ଉପମାଟା ପୁରା, ଆଉ ପୁରା ଖିଲା ଖିଲା ବନବା, ବହୁତ ହି ଟେଷ୍ଟି ଲାଗ୍ବା। ଥରେ ଆପଣମାନେ ଉପାସ ବେଲେ ଟ୍ରାଏ କରିକି ଦେଖୁନ୍, ମତେ କମେଣ୍ଟରେ ବତାବେ କି କେନ୍ତା ବନିଥିଲା ଯେ। ଦେଖୁନ୍, ତାର ଉପରେ ତାପରେ ମୁଇଁ ସବୁକେ ମିକ୍ସ କରି ସାରିଲା ପରେ ଦେଇଦେସି ଏଟା ମୁଙ୍ଗଫଲି, ଯେନ୍ ତାର ସବୁ ଛାଲି ମାନଙ୍କୁ ଅଲଗେଇ ଦେଇଥିଲି ଥଣ୍ଡା ହେଲା ପରେ, ଆଉ ସେଟା ଦେଇଦେଲି। ଆଉ ତାପରେ ଯେନ୍ ସାବୁଦାନାକେ ରଖିଥିଲା ନା ଟିକେ ଧୁଇକରି, ସେଟା ଦେଖୁନ୍ ଦେଇଦଉଛେ। ସାବୁଦାନା ଦେଇ ସାରିଲା ପରେ ତାହାକେ ଭଲସେ ଟିକେ ମିକ୍ସ କରିଦେଲି ଆଉ 2 ମିନିଟ୍ ତ ଢାପିକରି ଛାଡ଼ି ଦେଇଥିଲି। 2 ମିନିଟ୍ ଗଲା ପରେ ଦେଖୁନ୍, କେତେ ବଢ଼ିଆ ଆମର ଉପମା ବନିକି ରେଡି ହେଇଗଲା। କେତେ ସୁନ୍ଦର ଲାଗୁଛେ ଦେଖବାର୍ ଲାଗି ନା। ବହୁତ ହି ସିମ୍ପଲ୍ ତରିକାରେ ବନସି, କିଛି ବି ପରିବା ଇନୁ ଆଡ୍ କରବାର ଦରକାର ନାଇଁନ। ଖାଲି ଆଲୁ ଆଉ ଗୁଟମରିଚର ପାଉଡର, ମୁଙ୍ଗଫଲି, ଏଥିରେ ସିମ୍ପଲ୍ ଜିନିଷରେ ସିମ୍ପଲ୍ ପୁରା ଉପମା ବହୁତ ହି ଟେଷ୍ଟି ଲାଗ୍ସି। ଥରେ ଆପଣମାନେ ଟ୍ରାଏ କରୁନ୍। ତାପରେ ଦେଖୁନ୍, ଉପରେ ମୁଇଁ ଦେଇଦେଲି ଟିକେ ବାକି ଧନିଆ ପତର। କଞ୍ଚା ଧନିଆ ପତର ବାସ୍ନାର ଉପମାରେ ବହୁତ ହି ବଢ଼ିଆ ଲାଗ୍ସି ପୁରା। ତାପରେ ଦେଖୁନ୍, ଏଟାକେ ଆପଣମାନେ ଚାହା ସାଙ୍ଗେ ହଉ କି କିଛି ବି ଚଟନି ସାଙ୍ଗେ ଏଟାକେ ଖାଇପାରବେ, ବହୁତ ହି ଟେଷ୍ଟି ଲାଗ୍ସି। କି ସିମ୍ପଲ୍ ବି ଏନ୍ତା ସାଦା ଖାଇଲେ ବି ବହୁତ ବଢ଼ିଆ ଲାଗ୍ସି। ତ ଠିକ୍ ଅଛେ, ଫିର୍ ଦେଖାମା ଗୋଟେ ନୂଆ ରେସିପି ସାଙ୍ଗେ। ମୁଇଁ ରହୁଛେଁ, ଜୁହାର, ଜୟ ମା। ଚାଲୁନ୍, ଆଜିକା ବନାମା ଉପାସ ବେଲେ ଖାଇବାର୍ ଲାଗି ସାବୁଦାନାର ଉପମା, ଯେନ୍ଟା କି ବହୁତ ହି ଖିଲା ଖିଲା ବନବା ପୁରା ଆଉ ବହୁତ ହି ଟେଷ୍ଟି ଲାଗ୍ସି। ବିନା ପିଆଜ ଲେସୁନରେ ବନାମା। ତ ଦେଖୁନ୍, ସାବୁଦାନାକେ ମୁଇଁ ଟିକେ 10-15 ମିନିଟ୍ ଆଗରୁ ଦୁଇ ତିନିଟା ପାଣିରେ ଧୁଇ ଦେଇଥିଲି। ଏଇଟା ମୁଇଁ ସାନ୍ ସାବୁଦାନା ନେଇଛେ, ଆପଣମାନେ ଚାହିଁବେ ବେଲେ ବଡ଼ ସାବୁଦାନା ବି ନେଇପାରବେ। ଆଉ ସେଟାକେ 2ରୁ 3 ଘଣ୍ଟା ଟିକେ ପାଣିରେ ବତୁରେଇ ଦେବେ, ବାକି ସାନ୍ଟାକେ ଟିକେ ବତୁରା ନା ଲାଗେ। ତ ସେଟାକେ ମୁଇଁ ଜଷ୍ଟ ଟିକେ ଧୁଇ ଦେଇଥିଲି ଆଉ ତାହାକେ ସାଇଡ଼ରେ ରଖିଦେଇଥିଲି। ତାପରେ ଦେଖୁନ୍, ସାଇଡ଼ରେ କେତେଟା ପରିବା ନେଇଯାଇଛେ, ଯେନ୍ତାକି ଆଲୁ ଟିକେ କାଟିକି ନେଇଯାଇଛେ, କଞ୍ଚା ମିର୍ଚା, ମେସିଙ୍ଗା ପତର ଆଉ ସାଇଡ଼ରେ ନେଇଯାଇଛେ ଟିକେ ଗୁଟମରିଚର ପାଉଡର। ତାପରେ ଦେଖୁନ୍, କଢ଼େଇରେ ନେଇଗଲି ମୁଇଁ, ପହେଲା ମୁଙ୍ଗଫଲିକେ ଟିକେ ଭାଜି ଦଉଛେ। ତାପରେ ଯେତେବେଳେ ମୁଙ୍ଗଫଲି ଟିକେ ଭଲସେ ଭାଜି ହେଇଯିମା, ତାହାକେ ଥଣ୍ଡା କରି ଛାଡ଼ିଦେମି ଟିକେ ଆଉ ତାର ସବୁ ଛିଲକା ମାନଙ୍କୁ ଅଲଗେଇ ଦେମି। ତାପରେ ଦେଖୁନ୍, ସେମ୍ କଢ଼େଇରେ ଫିର୍ ନେଇଗଲି ମୁଇଁ ତେଲ୍। ସଫା କରି ଏଟା ବନଉଛେ ବେଲେ ମୁଇଁ ଭଲସେ ପୁଛାପୁଛି ବି ଗ୍ୟାସ୍କେ କରିଦେଇଛେ। ଆଉ ତାପରେ